ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ମିଲି, ଏ ମିଲି। କାଁ ହେଲା ଗୋ? ବାପରେ। କାଁ ହେଲା? ଘିନି ଘୁନା ନାଇଁ ଯା କାଁ, କାଣା? କେ ମନା କଲା ସିନେ? ଆରେ ଅଲଗା ଦିନର କଥା ଅଲଗା, ଇଟା ପୁଷ୍ ପୁନିର ହାଟ ବାଟ କରି ନାଇଁ ଯା କେଁ? ଯେ ମୁଇଁ ମନା କଲି କାଏଁ? ହଗୋ, ଇଟା ହଜି ଯାଇଥିଲା ଯେ ଖୁଜୁଥିଲି ଚାଲନି, ବୁଝଲ ତ, ହେତିର୍ ଲାଗି। ହଁ, ବୁଆ ଗୋ, ସେ ପିଠା ପଣା ଖାଇଲା ବେଲେ ତ କେତନି କେତେ ଖାଇ ଦଉଥିସ। ଆର୍ କାଣା କାଣା ଆନବାର ଅଛି ଯେ ନାଇଁ ଜାନବାର କାଏଁ? ହରେ, କାଁ କାଁଟା ଆନମି ଯେ କହେବୁ ବେଲେ କେନ ଗା? ହେଟା ପରେ ମୁନୁଷ୍ ମାନକୁ କିଛି ନାଇଁ ଆସେ ଗୋ, ବୁଝଲ ତ? ସବୁ ମାଝି ମାନକର ଉପରେ ଡିପେଣ୍ଡ ହେସନ୍, କାଣା ଆନମି କାଣା ନାଇଁ। ହଁ, ବାପରେ ରେ, କାଣା ଆନବାର କଥା କହ ତ? ତେଲ୍ ତିନ୍ ପକେଟ୍ ଆନବ, ଆଉ ଅଟା ତିନ୍ ପକେଟ୍ ଆନବ, ତାପରେ ଗୁର୍, ସୁଜି, ମୁଗ୍ ଦାଏଲ୍, ମଇଦା, ବେସନ୍ ଆଉ ରାଏସ୍, ହେଲା? ଆର୍ ତୁମେ ନାଇଁ ଜାନି କାଁ, କାଣା ଆନବାର ଅଛେ ଯେ? ଆନବ, ବାଛି ନିଛି କରି ଜାଣା ହେଲେ ବି ସବୁ କିଛି। ଯେ ଶୁନ୍ ତ। କାଣା? କହେଲା ସୁରେ ତ କହିଦେଲୁ ଯେ ହେଟା କେତେ କେତେ କେଜି ଆନମି ଯେ ନା କହେଲୁ ଯେ। ହେତ୍କି ମୁରୁଖ୍ କାଏଁ ଗୋ? ସବୁଟା 2-3 କେଜି ଆନବ। ମତେ କାଣା ମୁରୁଖ୍ ବଲସୁ ରେ? ତୁଇ ତ ମୁରୁଖ୍ ଲେଖେନ୍ କଥା ଲାଗୁଛୁ ଯେ ସବୁ 2-3 କେଜି ଲେଖା ଆନମି। ହଁ। ଯେ ଶୁନ୍ ତ। କାଣା? ଇଟା ପୁଷ୍ ପୁନି ମନାବୁ କି ଇଟା ସବୁ ପରାସାରା ବାଣ୍ଟବୁ ଇଟା? ପରାସାରା ବାଣ୍ଟବୁ ବେଲେ ଛେରଛେରା ଯେନ୍ ମାଗି ଆସନ୍ ତାହାକୁ ନାଇଁ ଦେ କାଏଁ ଗୋ? ବେଲେ ଇଟା ଛେରଛେରା ଦେବା ଲାଗି ଏତ୍କି ପିଠାପନା କର୍ମା ଭେଲ୍? ହେଁ? ହଁ। ହଁ ବଲସୁ, ହରେ ତୁଇ ଯେତ୍କି କହେଲୁ ନ କିନି, ଛେରଛେରା ଦେଇକରି ବି ନେ କାଏଁ ତାର୍ ଅଧା ଅଗଲି ଯିବା, ବୁଝଲୁ? ହଗୋ, ହେ ପିଠାପନା ବନାଲେ କାଁ ମାରା ଯିବା କାଏଁ, ହେଁ? ଇ ପଡ଼ାର୍ ଲୋକକୁ ସମସ୍ତଙ୍କୁ ଦେମି, ସେମାନେ ମାନେ ଆମକୁ ଦେସନ୍, ଆମେ ନାଇଁ ଦଉଁ କାଏଁ କହ ତ? କାଁ ବଲବେ ମାନେ, ଦେଖ ତ ରେ, କିଛି ପିଠାପନା ନାଇଁ ବନେନେ ବଲନ୍। ଫେର୍ ମୋର୍ ମା ଘରକୁ ଦେମି, ମୋର୍ ନାନୀ ଘରକୁ ଦେମି, ଫେର୍ ମୋର୍ ବୁହେନ୍ ଘରକୁ ପଠାମି, ସମସ୍ତଙ୍କୁ ଦେମି ବୋଲି ତ ଏତେ ସାମାନ ତମକୁ କହୁଛେଁ। ଯେ ଶୁନ୍ ତ, ତୁମର୍ ଘରେ କାଣା ପିଠାପନା ନାଇଁ ବନାତ ଭେଲ୍ ଯେ ଆମର୍ ଘରୁ ନେଇଦେମା? ହଗୋ, ହଁ ବୋଲୁଛେଁ ଯେ, ଯେନ୍ତା ହେଲେ ବି ଝି ଘରଟାକେ ଆସରା କରିଥିସନ୍, କାଣା ହେଇଯିବା, ନିଜର୍ ଘରକେ ତ ଦେମି ମୁଇଁ। ବୁଆ ଗୋ, କେତେ କଥା କହେସ ଯେ। ବୁଝଲୁ କେଁ? ଇଟା ସବୁ ନେ କେଁ ତୋର୍ ନାନୀ ଆର୍ ତୋର୍ ବହେନ୍ ଆର୍ ତୋର୍ ମା ଘରକୁ ଇଟା ବଟାବାର୍ ଲାଗି ଏତ୍କି ଲିଷ୍ଟ ବନଉଛୁ ତ? ବାପରେ, ସବୁବେଲେ ମୋର୍ ଘରର୍ ଲୋକକୁ ତୁମେ କହେଲ ଗୋ, ବିଲକୁଲ ବି ହଁ କେ ନାଇଁ ସହେଲ। ପିଠା ପନା ବନେଇ କରି ତୁମର୍ ଘରର୍ ଲୋକକୁ ଖୁଆଇ ପାରମି, ଆର୍ ମୋର୍ ଘରକେ ବଟାଲେ ତମକୁ କେନ୍ତା ଲାଗି ଯାଉଛେ ନାଇଁ? ଏ ମା, ହେଲା, ସବୁ ଅନା ହେବା ହେଲା। ଯେ ଶୁନ୍ ତ, ଚାଉଲ୍ ଚୁଲା ବତରା ବୁତରି କରିଛୁ କି ନି? ହେଟା ବୁତରେଇଛେଁ ବୋଲି କରି ତ ଇ ଛାଲନି ଖୁଜୁଥିଲି। କାଣା ସେନେ ବୁଝୁଛ? ହଁ, ଯେ ଶୁନ୍ ଗୁଟେ କଥା। କାଏଲ୍ ପରେ କି ନି ଘୁଷୁରି ଦୁଇ ପଟ ମାରବେ। କିଏ? ରାଙ୍ଗୁ ଦାଦା କହୁଥିଲା। ବେଲେ ଏନେ କେଁ 2 କେଜି ଅର୍ଡର ଦିଆ ହେଇଛେ। ଛି, ଛି, ଛି। ଘୁଷୁରି ଇଟା ଖାଇବ ତୁମେ? ହଁ। କହି ଦଉଛେଁ, ଘରକେ ଆନବ ବି ନାଇଁ, ସବୁ ଖୁରିକିନା ନାଇଁ ତ ଫିକି ଦେମି। ହେ ବୋ, ହେଟା ନୂଆ ଫଲ୍ ଜିନିଷଟେ, ହେଟା କାଣା ଆମେ 12 ମାସି ଖାଉଛୁଁ କାଁ, କହ ତ? କାଁ ବୋଇଲ? ହେ ଘୁଷୁରିଟା ନୂଆ ଫଲ୍ ଏ? ଛି, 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 ଲାଜ୍ ସରମ୍ ନାଇଁ ଲାଗ୍ବାର୍ କାଁ ଗୋ ତମକୁ? କେନ୍ତା କଥା କହେସ ଯେ? ହବୋ, ହେ ବଏଲର୍ ତ ସବୁବେଲେ ଖାଉଛୁଁ ବୋ। ଶୁନ୍ ତ, ଗୁଟେ କଥା, ଦେଖ୍, ବରହା, ଇଟା ସେଟା ନେକେ ଆର୍ ନାଇଁ ମିଲବାର୍, ବୁଝଲୁ? ଯଦି ବରହା ଶିକାର ଆନୁଥିବୁ ଆର୍ ଯଦି ପୁଲିସ୍ ଦେଖି ପକାଲା, କେତେ ବରଷ୍ ଜେଲ୍ ଥି ଭରି ଦେବା। ହେଥିର୍ ଲାଗି ନେକେ ବରହା ନ ହେଲେ ଘୁଷୁରି ଖାଅ, ବୁଝଲୁ? ବେଲେ ହେଥିର୍ ଲାଗି ଆନମା ବୋଲୁଛେଁ। ହେ ଶାସ୍ତ୍ର ଥି ଲେଖା ହେଇଛେ କି ନି, ବରହା ନ ହେଲେ ଘୁଷୁରି ଖାଅ। ଛି, ଦରକାର୍ ନାଇଁ ନ, ମୋର୍ ଘରକେ ମୁଇଁ ଢୁକେଇ ବି ନାଇଁ ଦିଏଁ, କହି ଦଉଛେଁ। ଘୁଷୁରି କେ ହେନ୍ତା ନାଇଁ କହେବୁ, ବୁଝଲୁ କି ନି? ସବୁ କହେବୁ ପଛକେ। ଖୋ, ଖୋ, ଘୁଷୁରି ଘୁଷୁରି ହେଇ ମରି ଯାଉଛନ୍। ଘୁଷୁରି ଖାଇବ ଆର୍ ହେ ଫୁସପୁନି ଦିନ ପେଟେ ପିଇବ ଆର୍ ଘୁଷୁରି ଲେଖେନ୍ ଉଣ୍ଡୁଥିବ କାଦୋ ଥି ଯ। ଓହୋ, ମାହି ତୁଇ କହିଦେବୁ ବୋଲି ଆମେ ନାଇଁ ଖାଉଁ ଘୁଷୁରି ଶିକାର ନାଇଁ। ଲୁକେଇ କରି ହେଲେ ଖାଏମୁ, ଦେଖୁଥା। କାଁ କହେଲ? ତମେ ଘୁଷୁରା ଶିକାର ଆନବ? ଯଦି ଘୁଷୁରା ଶିକାର ଆନବ ନା, ବୋଲେ ମୋର୍ ଘର୍ ନାଇଁ ମାରବ, ବୁଝଲ ତ? ହେ ବାହାରେ ରାନ୍ଧି କରି ଖାଇବ। ଆରେ ଆଡଭାନ୍ସ ଦେଇ ଦେଇଛେଁ କାଏଲ୍ ତାହାକେ 500 ଟଙ୍କା। ତମେ ଆଡଭାନ୍ସ ଦିଅ କି ଜାଣା ଦିଅ ତ, ତମକୁ କହିଥିଲି ମୁଇଁ ଆଡଭାନ୍ସ ଦେବାର୍ ଲାଗି କେଁ? ଆରେ ଫୁସଫୁନି ଥି ଘୁଷୁରା ଶିକାର ଖାଇଲେ କେତେ ମିଠା ଲାଗ୍ସି ଜାନିଛୁ ତୁଇ? ହଁ, ହେ ଘୁଷୁରା ଶିକାର ଖାଇଲେ ଖାଲି ମିଠା ଲାଗ୍ସି, ବଏଲର ବି ତ ଖାଇ ପାରବ ତମେ। ବଏଲର ତ ଡେଲି ଖାଉଛୁ ତୁଇ, ସବୁବେଲେ ଖାଉଛୁ ବଏଲର। ହେ ଘୁଷୁରା ଶିକା ଥି କେତେ ଭିଟାମିନ୍ ଅଛେ, କାଣା ଅଛେ ତୁଇ ଜାନିଛୁ ହେଥିର୍ କଥା ତୁଇ? ହଁ, ହେ ଭିଟାମିନ୍ ଖାଇ ଖାଇ ତମର ଦେହକେ ମୁଇଁ ଦେଖୁଛେଁ ଅଇନ୍ କରି, ବୁଝଲ ତ? ଆଉ ନାଇଁ କହ ତମେ। ହବୋ, ତୁମେ କାଣା ଇଟା ଗୁଟେ ଝଗଡ଼ାଟେ ସୃଷ୍ଟି କଲ ନ ବୋଲଛେଁ? ଛାଡ଼ ବୋ ତୋର ବହୁର କଥା। ନାଇଁ, ନାଇଁ, କାଁ ଯେ ଝଗଡ଼ା ନାଇଁ ହେବା କହ ତ ବାବୁ? ଇ ଦେଖ ତ, ଘୁଷୁରା ଶିକାର ଆନମି ବୋଲଛନ୍ ଯେ ପୁଷପୁନି ଥି ଘୁଷୁରା ଶିକାର ଖାଇସନ୍। ଓଗୋ ବହୁ, ମୋର୍ ଦଦା ଠିକ୍ କହୁଛେ, ବୁଝଲ? ହଁ, ତମର ଦଦା ଠିକ୍ କହୁଛନ୍ ନାଇଁ କେଁ? ହେ ଘୁଷୁରା ମାନେ ଯେନ୍ ନାଲି ଥି ଭିଟାମିନ୍ ଖାଉଥିସନ୍ ଯେ, ହେଟା ତମର ଦୁହିକର୍ ଦେହେ ଥି ଲାଗିଛେ, ବୁଝଲ? ଆରେ ମୋର୍ ଦେହେ ନାଇଁ ଲାଗଲା ଯେ କାଁ ହେଲା? ତୁଇ ଦେଖ କେନ୍ତା ପିଚକି ଯାଉଛୁ ଯେ। ହଁ, ମୁଇଁ ପିଚକି ଗଲି ଯେ କାଁ ହେଲା? ତମର ଲେଖେ ତ ଘୁଷୁରା ଶିକାର ନାଇଁ ଖାଇବାର୍ ନା? ଏ ବାବୁ, ମୋର୍ ବହୁ ଘରେ ଯେନ୍ତା, ତୋର୍ ଭାବ ବି ହେନ୍ତା, ବୁଝଲୁ? ଇମାନଙ୍କୁ ନାଇଁ କେଁ ହେ ବଏଲର୍ ଯେନ୍ ରାଁଡ଼ି ଶିକାର ଯେନ୍ ନାଇଁ ବଲସନ୍ କେଁ? ହେଟା ଇମାନଙ୍କୁ ଏନ୍ ଦେମା ରେ ବାବୁ, ବୁଝଲୁ? ଚାଲ୍। ତାର୍ ସାଙ୍ଗେ କେତେ ଝଗଡ଼ା ଲାଗମି ମୁଇଁ, ଯା, ବେଗ୍ ଦେବୁ ଯା। କାଁ କହଲ? ତମର ଲାଗି ବେଗ୍ ଆନିଦେମି, ବେଗ୍ ଗୁଟେ ଘିନି ନାଇଁ ପାର କେଁ ତମେ? ଏ ଦାଦା, ଆ, ସାଇକେଲ ଚଲା। ଯେ ବାବୁ, ସେ ମିଲି ଚାଉଲ ଚୁଲା ବୁତରେଇଛେ କେଁ? ହଁ, ବୁତରେଇଛେ। ହଁ, କୁଟବାର ଅଛେ ତ, ହେଥିର୍ ଲାଗି ପଚରଉଥିଲି। ହଁ, ଯା କୁଟବ ଯେ, ବସା, ତୁଇ ବସା। ଓ, ତୋର ରେ ରାତି ଦେଖୁଛୁ କେନ୍ତା ଲୁଙ୍ଗି ପିନ୍ଧି। ଏ, ତୁଇ ବସ ନା ହେଲେ। ଯା। ତୁଇ ବି ଯେନ୍ତା ନାଇଁ କେଁ, ତୋର୍ ମାଇଝି ବି ହେନ୍ତା। ବସ। ଆରେ, ଲୁଙ୍ଗି ଧରେଇ ଗଲା ନା। ଚାଲ। ହେଲା। ଚାଲ। ଗଲା କଲେ ନେବୁ ରେ ବାବୁ। ନାନୀ। ହଁ। ତୁମେ କାଁ କାଣା ବନଉଛ ଗୋ? ମୁଇଁ? ଇ ସୁଆଁଲି ଟିକେ, ପକଡ଼ି ଟିକେ ଆଉ ଇ ବାଇଗନ୍ ବରା ଟିକେ ବନାମି କହୁଛେଁ। ମତେ ତ କଧରା ଲାଗ୍ସି ବନାବାର୍ ଲାଗି, ହେଥିର୍ ଲାଗି ମୁଇଁ ନାଇଁ ବନେଇନ ଆଉ ବେଶୀ କିଛି। ତୁଇ କାଣା କାଣା ବନଉଛୁ? ମୁଇଁ ଅରସା, ସୁଆଁଲି, କାକରା, ରସବରା, ମଡ଼ା ପିଠା, ତାରପରେ ବିରି ବରା, ସିଙ୍ଗଡ଼ା, ତାପରେ ଆଲୁ ଚପ୍, ଆଉ କାଣା କାଣା ପକଡ଼ି ସବୁ ବନାମି, ବୁଝଲ? ହଁ, ହେତ୍କିଟି ବନଉଛୁ ତୁଇ? ହେତେ ତ ବନଉଛୁ ଗା ତୁଇ। ବେଲେ ଶୁନ୍ ତ, ମୋର୍ ଆଡ଼େ ଅଧା ପାର୍ସଲ କରବୁ କହୁଛେଁ। ହେଟା ଫେର୍ ଗୁଟେ କହେବାର୍ କଥା କାଏଁ ଗୋ? ମୁଇଁ ତ ଭାବିଛେଁ କି ସମସ୍ତଙ୍କୁ ଦେମି ବୋଲିକରି। ଆର୍ ଏକଲା ଆର୍ ଖାଏତି କେଁ ହେତେରେ, ଛେରେ ହେଇକରି ନାଇଁ ମରିଯାଏଁ। ବୁଝଲୁ ରେ ଦଦା? ହଁ। 2 କେଜି ଅଛେ କେନ? ରେଟ୍ 420। ବାକି ସତ୍ କହେମି କେଁ, ଘୁଷୁରୀ ଶିକାର ଖାଇବାର୍ ଟିକେ ମନ୍ ଥିଲା ବୋ। ଆମେ ଗୁଟେ କାମ୍ କାଣା ଭୁଲ୍ କଲା ଜାନିଛୁ? କାଣା କଲା? ଇମାନଙ୍କୁ ନାଇଁ କେଁ ଘୁଷୁରୀ ଶିକାର ଆନିଥିତା, ଆର୍ ନାଇଁ କେଁ ଇଟା ଛେଲ୍ ଶିକାର କି ବରହା ଶିକାର ବୋଲିଥିଲେ ନାଇଁ କେଁ ବଢ଼ିଆ ହେଇଥିତା, ବୁଝଲୁ? ତୁଇ ତ ପଛେ ଭାବସୁ ବୋ। ଯେ ଚାଲ୍ ଯଉଁ ଚାଲ୍, କାଁ କରବୁ କହ, ଇ ରାଁଡ଼ି ଶିକାର କେ ଖାଏମା। ଯେତେ ଓଜନ ଅଛେ ଯେ ସାକଲ୍ ନାଇଁ ଯିବାର୍ ଆଗକେ। ଚାଲ୍, ଚାଲ୍, ଚାଲ୍। ଚାଲ୍, ଚାଲ୍ ଯଉଁ ଆ। ଏ ନାନୀ। ହଁ। ବାପା ଘରକୁ କହି କରି, ହେ ଦାଦା ଘରକୁ ଆର୍ ତୁମର୍ ଦିଅର୍ କେ ଯଦି କଣ୍ଟ୍ରୋଲ ଥି ନାଇଁ ରଖଲେ, ବୁଝଲ ତ, ପୁରା ପିଇ ପୁଆ କରି ପୁରା ପୋଡ଼ ବଲଦ୍ ଲେଖେନ୍ କିନି ଘେସୁରୁଥିବେ, ବୁଝଲ? ହଁ ରେ, ତୁଇ ଠିକ୍ କହୁଛୁ, ବାପା ଘରକୁ ମୁଇଁ କହେମି, ବୁଝଲୁ? ହଁ। ହଁ। ହଁ ପରେ, ବୁଝଲ ମା ମାନେ? ହଁ। ଇଟା ହଉଛେ ଖିଆ ପିଆ ପରବ୍। ଯଦି ପିଆ ଖିଆ ପରବ୍ ମନାଲେ, ତାହେଲେ ଦେଖାଯିବା। ପୁଷ୍ପୁନିଟା ଅସଲ ପୁଷ୍ପୁନି ଆମର୍ ଘରେ ହେବା କାଏଁ? ଇଥର ଯାଣା ଯାଣା ତୁମେ ଜାନିଛ ନାଇଁ କେଁ? ପିଠା ପନା ଇତ୍ୟାଦି ଇତ୍ୟାଦି ବୁନାବୁନି କର। ବୁଝଲ? ଠିକ୍ ଅଛେ ବାପା। ମୁଇଁ ଯାଉଛେଁ। ଏମାନେ ହାଟ୍ ବାଟ୍ ଘିନେ ବୋଲିଛ କାଲିର ଲାଗି? ହଁ, ଯାଇଛନ୍ ଯେ, ବଟେଇଛେଁ ତାହାକୁ। ହେଁ? ଯାଇଛନ୍। ପରେ ମୁଇଁ ଦେଖସି, କେତେ ଦୂରେ ନ କାଣା ହେଲେ ନ। ଏମାନଙ୍କୁ ନାଇଁ, ଆଇସାନୁ କଣ୍ଟ୍ରୋଲ ନାଇଁ କଲେ ନାଇଁ ହୁଏ। କାଲ୍ କାଣା ହେଲେ ସବୁ ସର୍ବନାଶ ହେଇଯିବା। ବୁଝଲ? ହେଁ? ହଁ। ଏ ଦାଦା। କହ ଭାଇ। କୁକୁରାଟା ତୁମର ଘରେ ରଖବ କି ଆମର ଘରେ ରଖମି? ରଖିତା ତୁଇ। ସକାଲୁ ଇଟା ମରା କରା ତୁଇ କରବୁ ରେ ବାବୁ, ଲେକିନ୍ ମତେ ଇଦି ନାଇଁ ଘାଣ୍ଟବୁ। ମୁଇଁ ସବୁ କରମି ହେଲା। ଯେ ଶୁନ୍ ତ, ଯେ କାଲ୍ କେନ୍ତା କର୍ମା? କାଲ୍ କର୍ମା ବୋ। ଦଦା ବୋଲି ଅପସରୁଛୁ କେଁ ତୁଇ? କର୍ମା କାଲ୍। ସିଧା ସିଧା କହୁନ ବୋ ତୁଇ ଯେ ପିମା ଖାଏମା ବୋଲି। ଶୁନ୍ ତ। କହ। ଟଣ୍ଟି ତକ୍ ପିମା, ଲେକିନ୍ ରେ ବାବୁ, ତୁଇ ବେବଲେଇ ଫେବଲେଇ ଟିକେ ନାଇଁ ଆବୁ, ମୁଇଁ ଦେଖ ତତେ କହୁଛେଁ, ବାର ବାର ବାରମ୍ବାର କହୁଛେଁ, ହେଲା? ଆର୍ ଏନ୍ତା ବତରେ ପିମା ଯେ କିନି, ମାନେ କିଏ ଜାନି ନାଇଁ ପାରବାର୍ କଥା ଯେ ନାଇଁ କି ଆମେ ପିଉଛୁଁ ବୋଲି, ବୁଝଲୁ? ବେସ୍। ବାପା ବି ନାଇଁ ଜାନବାର୍ କଥା, ବହୁ ଘରେ ନାଇଁ ଜାନବାର୍ କଥା କି ମୋର୍ କନିଆ ବି ନାଇଁ ଜାନବାର୍ କଥା, ହେଲା? ନାଇଁ ଜାନବାର୍ କଥା। ପୁରା ଯୋଜନା ପରେ ଯୋଜନା, ନାଇଁ କେଁ? ହେଁ? ହଁ। ବୁଆ ନାଇଁ ଜାନବାର୍ କଥା, କନିଆ ନାଇଁ ଜାନବାର୍ କଥା, ବହୁ ନାଇଁ ଜାନବାର୍ କଥା। ହେଁ? ବଢ଼ିଆ ବୋ। ଏକଦମ ଏକ ନମ୍ବର ପ୍ଲାନ୍ କରୁଛେ ବୋ ଦୁଇ ଭାଇ। ନାଇଁ ବାପା, ଇଟା କାଲ୍ ପୁଷ୍ପୁନି କେନ୍ତା ଧୁମଧାମ ସେ ହେବା କି ନି, ହେଟା ଆମେ ଦୁଇ ଭାଇ ଦଦା କଥା ଲାଗୁଥିଲୁ। ପୁରା ଧୁମଧାମ ସେ ହେବା ବୋ। ହେଁ? ଖାନା ପିନା ପରବ୍ କେ ଯଦି ପିନା ଖାନା ଥି ନେବ ବୋଲେ ଧୁମଧାମ ନାଇଁ ହେବା? ନାଇଁ ବାପା, ଆମେ ଖାନା ପିନା ନାଇଁ, ପିନା ଖାନା କଥା କହୁଛେଁ। ଆରେ ମୁରୁଖ। ନାଇଁ ବାପା, ଆମେ ଖାନା ପିନାର କଥା ଲାଗୁଥିଲୁ। ହେଟା ଲାଗୁଥିଲା। ଖାନା ପିନା କି ପିନା ଖାନା, ମୁଇଁ ସବ୍ ବୁଝଲି ନ ବୋ। ଆର୍ ମତେ ଜହ ନାଇଁ କହ ତୁମେ ଆର୍, ବୁଝଲ କି ନି? ତୁମେ ଛୁଆ ପିଲା କେନ୍ତିରେ ଖାଇବେ, ହେଁ? ହେଟାକେ ଚିନ୍ତା ନାଇଁ, ନାଇଁ? ତୁମର ପୁଟା ଦୁଇଟା କେନ୍ତିରେ ଶାନ୍ତି ହେବା ଯେ ହେଥିର୍ ଚିନ୍ତା ରହିଛ ତୁମେ ଦୁଇ ପଟ। ଦେଖ ନ ଧରିଛେ କେନ୍ତା କରିଛେ, ଫିର୍ ଇଥିର୍ ଲାଗି ଇଟା କିଏ ରଖବା, କାଣା କରବା, କେନ୍ତା କରି କାଲ୍ ମାରବ ଯେ ଇଟା ଚିନ୍ତାରେ ପଡ଼ିଛ ତୁମେ। ଆମେ ଯାଅ ଘରକେ ଯାଅ। ହଁ ବାପା। ଯା। ରକମ୍ ଲଗେଇଛ ନାଇଁ? କେନ୍ତା ପିନା ଖାନା, ଖାନା ପିନା ନାଇଁ? ଏଟାର ଡିଫରେନ୍ସ କାଏଲ୍ ବତାମି ତମକୁ। ହେ, ଦାଦା ନାନୀ, ହେଁ? ତୁଇ କେତେଟା ଖାଇଲୁ ରସବରା? ତିନିଟା। ତିନିଟା? ଆର୍ ତୁଇ ଯେ? ପାଞ୍ଚଟା। ପାଞ୍ଚଟା? ବଢ଼ିଆ ବୋ। ହେଥିର୍ ଲାଗି ତୋର୍ ପେଟ୍ଟା ବଡ଼ଟେ ଦିଶୁଛେ। ହେଁ? ହଁ, ଏବେ ଆଜ୍ କିନି ବଢ଼ିଆ ଦିନଟେ, ଖାଇବାର୍ ପିଇବାର୍ ଦିନେ। ବାପା। ହେଁ? ଦେଖ, ଆଜ୍ ତକ୍ ଠିକ୍ ଅଛ, ଏଛିନି ତକ୍, ହଁ। ତୁମେ ଦୁଇ ଜଣ? ହଁ। ଖାଇବାର୍ ପିଇବାର୍ ଦିନକେ, ପିଇବାର୍ ଖାଇବାର୍ ଦିନ ନାଇଁ କରି ବୋଲେ ଆଚ୍ଛା ଠିକ୍ ଅଛୁ ଆମେ। ହଁ। ଦେଖ, ଆଜ୍ ବଢ଼ିଆ ଦିନ, ଚାଲ। ଆଜ୍ ଯେହେତୁ ଆମେ ଠିକ୍ ସେ ଅଛୁ, ଗାନା ବାଜନା, ନାଚ୍ ଗାନା ହେବାର୍ କଥା, ଆଏ କି ନି? ଆଏ ବାପା। ହେଁ? ଏଟାକେ ସୋର୍ କରୁଥିବାର୍ କଥା ଏଇ ଦିନ କି? ଆଏ। ଚାଲ। ଯେ ବାପା, ମୁଇଁ ଆଉ ମୋର୍ ଦାଦା, ହଁ। ଛେରଛେରା ଛୁରଛୁରି ଟିକେ ମାଗି ମୁଗା ଯାଇଥିତୁ କାଁ ବୋଲେ। ଛେରଛେରା ତ ସକାଲୁ ମାଗସନ୍ ବୋ, ସକାଲ ପୁଆନୁ ଛେରଛେରା ମାଗି ଛୁଆମାନେ ଗଲେ ନ। ଦିଅ ଗୋ ମା ଛେରଛେରା, ନେଲେ ବାଟେ ହଗି ଦିମୁ ପେରପେରା। ଓଏ, କାର ବାଟରେ ହଗବ ବୋ ପେରପେରା, ହେଁ? ଉଞ୍ଚା ଗଗାନୁ ଛୁଆମାନେ ଛେରଛେରା ମାଗିରି ଯାଇ ସାରିଲେନ, ତୁମେ ଅଧବେଲା କେ ଆସିବ ଛେରଛେରା ମାଗି ନାଇଁ, ହେଁ? ପିଆ ଖିଆ କରିଦେବ, ଆମେ ଖାଇ ପିଇ ସାରିଲୁନ ପରେ ଛେରଛେରା ଏତ୍କି ବେଲେ ତକ୍ ଥିସି। ବାପା, ଏ, ତୁମେ ଯ ମାଗୁଥିବ ହେଲା। ନା ବୋ ଦାଦା। ହଁ, ହଁ, ଯ। ଯ, ନା ମାଗବ ଆମର୍ ଘରକେ। ଯ ବାପା, କାହିଁ ଯିମା ବୋଲୁଥିଲ କାହିଁ ଯେ? ହଉ, ଛେରଛେରା ମାଗି ଯିମି କାଣା ବୋଲୁଥିଲ ପରେ ହେମାନଙ୍କର ସାଙ୍ଗେ? ଆମେ ନାଇଁ ଯାଉଁ। ଆମେ ନାଇଁ ଯାଉଁ, ନାଇଁ। ଆଉ ନାଇଁ। ନଚା ଡେଗା କର୍ମା। ହଁ, ନଚା ଡେଗା କର୍ମା। ବୋଲେ ନଚା ଡେଗା କର୍ମା ବୋଲେ ଇଆଡ଼େ ଯାଉଁ ଆମେ। ଚାଲ। ଚାଲ। ଆରେ ତ ଛେରଛେରା ମାଗି ଗଲେ ନ। ହଁ। ଚାଲ, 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 ଆଡ଼େ ଚାଲ। ଚାଲ ବାବୁ। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଘରେ ଘରେ ଗହମ ରେ ଧନ, ମହନକେ ଲେଉଛେ ଘିନି। ଘରେ ଘରେ ଗହମ ରେ ଧନ, ମହନକେ ଲେଉଛେ ଘିନି। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଏ ହେ, ଲାଲ ମିର୍ଚା, ନାଲି ଘିଚା, ଜାକି ଦେଲେ ପୁତା ଟୁଣ କରୁଛା, କେତେ ମାରୁଛୁ କହନି କୁଚା। ନନି ରେ ଯା ଘୁଚି ଯା, ଯା ଘୁଚି ଯା, ଯା ଘୁଚି ଯା। ଛେର୍ ଛେର୍‌ଛେରା, ଛେର୍ ବୁଢ଼ୀ ଛେର୍‌ଛେରା, ଛେର୍ ଛେର୍‌ଛେରା, ଛେର୍ ବୁଢ଼ୀ ଛେର୍‌ଛେରା, ଛେର୍ ଛେର୍‌ଛେରା, ଛେର୍ ବୁଢ଼ୀ ଛେର୍‌ଛେରା, ଛେର୍ ଛେର୍‌ଛେରା, ଛେର୍ ବୁଢ଼ୀ ଛେର୍‌ଛେରା। ଛେର୍ ଛେର୍‌ଛେରା, ଛେର୍ ଛେର୍‌ଛେରା, ଛେର୍ ଛେର୍‌ଛେରା। 2 hours later. ସଭେ ସାଙ୍ଗେ ମିଶିକରି ଛେର୍‌ଛେରା ମାଗମା, ଆଉ ଲାଷ୍ଟକେ ଆମକୁ ଦୁଇ ଭାଇକେ ଭାଗେ ଦେବ, ଆର୍ ପାଞ୍ଚ ଭାଗର ଚାର୍ ଭାଗ ତୁମେ ପିଇବ, ହେଁ? ଆମେ ସକାଲୁ ମାଗୁଥିଲୁ ଯେ। ଓହୋ, ବେଲେ ଆମେ ନାଇଁ ମାଗୁଥି। ବୁଝଲ କି ନି? ସମାନ ଭାଗ ହେବା, ନା ହେଲେ ନା କେଁ, ଦୁଇ ଭାଇ ଏନ୍ତା ପିଟମୁ ଯେ କି ନି, ଉପର ପରା ଯେଇ ନା ପାର, କହି ଦଉଛେଁ। ଆଚ୍ଛା, ସତେ? କାଣା ରେ ଚୁନ୍ନି ମାନେ, କାଣା ଭାବଲ? ଏ ବାଗୋ, ପିଟି କରି ପଲେଇ ଗଲେ ସଲେ। ପିଟି କରି ପଲେଇ ଗଲେ। ଆମର୍ ପର ଆଡ଼େ ଖାଲି ଆଇଥିବ। ଆସବ। କୁକୁର ପିଟଲା ଲେଖେନ୍ ପିଟମୁ। ଏ, ଇ ପଟକ ରହିଗଲା। ଯିବା ରେ। ଏ, ଚଲ୍। ଧର୍ ଇତାକେ ଧର୍। ଚଲ୍। ଆଇ ତାକେ ପୁରକସ୍ ପିଟ୍ ମାର୍ ଛାଡ଼ମା। ଧର୍, ହେଆଡ଼େ ଧର୍ ତୁଇ। ଧର୍। ଚଲ୍। ଚଲ୍, ଚଲ୍। ଏତାରେ ହେନକେ ଧର୍। ଚଲ୍। ଚଲ୍। ଚଲ୍, ତୁଇ ପହଲା ଚଲ୍। ହଲା, କେନ୍ତା ପ୍ୟାଣ୍ଟ ପିନ୍ଧି ଯାଇଛେ, ପ୍ୟାଣ୍ଟ ବି ଖୁଲି ଯାଇଛେ। ଏତ୍କି ପିସି କାମ ଧର୍, ଧର୍, ପ୍ୟାଣ୍ଟକେ ଧର୍। ଚଲ୍। ଚଲ୍, ଘେସରେ ତେଲ, ଘେସରେ ତେଲ ପିଟମା ପୁରା। ବୁଝଲୁ କି ନି? ଓଏ, ଏ ବାବୁ, ଏଟା କାଣା ନଉଛ ଏଟା? ହାଁ? କାଣା ଏଟା ଧରିକି ଯାଉଛ ଏଟା? ଟିକେ ପିଟମୁ ବାପା। ପିଟବ? ପିଟମୁ ତାକେ। ଏଟା କାଣା ହେ ଯେ ପିଟବ ତାକେ? ଶୁନ ତ। ହଁ। ପାଞ୍ଚ ଭାଗ ହେଇଥିଲା। ହଁ। ଇମାନେ ଚାର୍ ଭାଗ ପିଇବେ ଆର୍ ଆମକୁ ଭାଗେ ଦେବେ। ଭାଗେ ଲେଖା ଦେବେ। ତାକେ ନା ଛାଡ଼ୁ ଆଜି ତାକେ। ଘେସରା ତେଲ, ଘେସରା ତେଲ। ହଁ, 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 ହେଲା, ହେଲା, ହେଲା। ଏ, ଚୁପ୍। କାଣା ପାଞ୍ଚ ଭାଗ, କାଣା ପାଞ୍ଚ ଭାଗ, କାଣା ପାଞ୍ଚ ଭାଗ, ଚାର୍ ଭାଗ ଆରୁ? ହେଁ? କାଣା ପାଞ୍ଚ ଭାଗ, ଚାର୍ ଭାଗ? ଦେଖୁଛ, ଦି ପଟକୁ ଦେଖୁଛ? ଯେନ୍ଥି ଡର ଥିଲା କି ନି ବାପା, ସେଟା ହିଁ ହେଲା। ବାବା, ଇତାକୁ କିଛି ନାଇଁ, ଇତାକୁ ଘରକେ ନେଉ ଆଉ ବତାମା, ବୁଝଲ? ହଁ ପରା, ମୁଇଁ କହୁଥିଲି କି ନି, ଇ ଖିଆ ପିଆ ପରବକେ ପିଆ ଖିଆ କରିଦେବେ ବୋଲିକରି ନା ମୁଇଁ ଆଗର ଦିନୁ ତାକେ ତାଗିଦ କରୁଥିଲି। ହେଲା, ଯେନ୍ଟାକେ ସେଟା ହେଲା, ସେଇ ଖିଆ ପିଆ ପରବକେ ମାନେ ପିଆ ଖିଆ ଦିନ ନେଇଗଲେ। ଚାଲ ଧର ତାକୁ, ପୁରା ପୁଆଲ ପୁତଲାଟେ ଧରିକି ନାଟକ ଲଗେଇଛନ୍ ଏଟା। ଚାଲ, ଧର, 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 ଧର। ହେ ଭଗବାନ।